ଆମେ ପିଠା ବନାମୁ ଆର୍ ପୁଡ଼ିବା ବୋଲି ତ ଆମେ କେଭେ ବି ନି ଭାବିଥାଇ। ଜୁହାର ଗାଇସ୍, ଜୟ ମା ସମଲେଇ। ୱେଲକମ୍ କରୁଛେଁ ମୋର୍ ଆଉ ଗୁଟେ ମିନି ବ୍ଲଗ୍‌ରେ। ଆପଣମାନେ କେନ୍ତା ଅଛ? I Hope show ଭଲ୍‌ରେ ଥିବ, ମୁଇଁ ବେଶୀ ଭଲ୍‌ରେ ଅଛେଁ। ତ ଗାଇସ୍, ମୁଇଁ ତ ଆଜ୍ ପଢ଼ି ବି ନି। ତ ଗାଇସ୍, ମତେ ଯେନ୍ ଦିନୁ ଜର୍ ହେଲା ନ, ହେଦିନୁ ତ ମୁଇଁ ପଢ଼ି ବି ନି ଯିବାର୍ ସ୍କୁଲକେ। ତ ମତେ ଆଜ୍ ଭଲ୍, ହେତର ଲାଗି ଆଇଛୁଁ ଆମେ ଚଗେଲ୍ ବନଉଛୁଁ, ଆସ ତ ମୁଇଁ ଦେଖଉଛେଁ। ଆର୍ ଇଟା ଦେଖ, ମୋର୍ ଭେନ୍ ଯେନ୍ଟା ତଲେ ଚଗେଲ୍ ବୁନୁଥିସି ଯେ, ଇଟା ଦେଖ, ସବୁ ଚଗେଲ୍‌କେ ତ ପୁରା ପୁଡ଼େ ପୁଡ଼ା ଦେଇଛେ ଦେଖ। ଆର୍ ଇଟା ଦେଖ, ଗୁଟେ ଚଗେଲ୍ ଅନ୍ କରି ନେଲା, ହେତର ଲାଗି ଇଟା ଆଉ ଗୁଟେ ଚଗେଲ୍ ବନାବାର୍ ଲାଗି ଇଟା ତେଲ୍ ଦେଇ ଦଉଛେ। ହେଲେ କି ବେଲେ ତେଲ୍ ଦେଇକରି ବନାବା କିନି। ତ ବହୁତ ବେଲ୍ ଗଲା ପରେ ଆମେ ଫାଇନାଲି ଚଗେଲ୍ ବି ବୁନି ସାରଲୁ ନ। ତ ଚଗେଲ୍ କେନ୍ତା ହେଲା ଯେ, ଆସ ତ ମୁଇଁ ଦେଖଉଛେଁ। ଦେଖ। ଆର୍ ଇଟା ଦେଖ, ଚଗେଲ୍ କେନ୍ତା ପୁରା ପୁଡ଼ି ଯାଇଛେ, ବେଲେ ପୁରା ଫାଲ୍ ଫାଲ୍ ହେଇଯାଇଛେ ଦେଖ ପୁରା। ହେଲେ ଭଲ୍ ଦିଶୁଛେ, ଖାଇବାର୍ ଲାଗି ତ ଭଲ୍ ଲାଗ୍‌ବା ଲେଖେନ୍ ଲାଗୁଛେ। ତ ଇଟା ମୁଇଁ ଆଜ୍ ନୁ ଟିକେ ଖେଇ ଦେଖୁଛେଁ କେନ୍ତା ଲାଗୁଛେ ଯେ। ଫାଇନାଲି ମୁଇଁ ଚଗେଲ୍ ଚୁଗୁଲି ଖେଇ ସାରଲି ନ। ଆର୍ ଇଟା ଦେଖ, ତାର୍ ଗିନା ପଡ଼ିଛେ, ଇଟା ଆଜ୍ ନୁ ତଲକେ ନେଇ କରି ଯିମି। ତ ଗାଇସ୍, ଆଜିର ଭିଡ଼ିଓରେ ଲଙ୍ଗ୍ ଭିଡ଼ିଓ ନି ବନେ। ତ ଗାଇସ୍, ମୁଇଁ ଲଙ୍ଗ୍ ଭିଡ଼ିଓ ତ ମତେ ଜର୍ ନି ଆନୁଛେ, ହେତର ଲାଗି ଭିଡ଼ିଓ ନି ବନାବାର୍। ତ ଯେନ୍ ଦିନ ଜର୍ ଛାଡ଼ବା, ହେଦିନୁ ଲଙ୍ଗ୍ ଭିଡ଼ିଓ ବନାବାର୍‌ଟା ଷ୍ଟାର୍ଟ କରମି। ତ ଗାଇସ୍, ଆଜିର ଭିଡ଼ିଓରେ ଇନ ଏକା ଏଣ୍ଡ କରି ଦଉଛେଁ। କାଏଲ୍ ମିଲମା ଗୁଟେ ନୂଆ ମିନି ବ୍ଲଗ୍‌କେ ସାଥ। ଜୁହାର, ଜୟ ମା ସମଲେଇ।